ଦେଶ ହଉ କି ବିଦେଶ ହଉ, ସମ୍ବଲପୁରୀ ମ୍ୟୁଜିକ୍ ତାର୍ ମ୍ୟୁଜିକ୍‌ର ସୁରେ ସୁରେ ସମକର୍ ମନ୍‌କେ ଝୁମେଇ ଦେଇ ପାରସି। ସେନ୍ତା ସମ୍ବଲପୁରୀ କପଡ଼ା ବି କାହାଠାନୁ କମ୍ ନାଇଁସେ। ସମ୍ବଲପୁରୀ କପଡ଼ାଟେ ପିନ୍ଧିଥିଲେ ନି ଦେଖଲା ଲୋକ୍ ବି ଲେହେଟି ଦେଖସନ୍। ତ ଆସୁନ୍, ଆଜି ଆମେ ଦେଖମା ସମ୍ବଲପୁରୀ କପଡ଼ା ଉପରେ ନୂଆ ନୂଆ ଡ୍ରେସ୍ ଡିଜାଇନ୍ ଗୁଡ଼ାକ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ତପସ୍ୱିନୀ, ଆପଣମାନଙ୍କୁ ତପସ୍ମିତା କ୍ରିଏସନ୍‌ରେ ବହୁତ ବହୁତ ସ୍ୱାଗତ। ଫ୍ରେଣ୍ଡସ୍, ଯଦି ଆପଣମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ତାହେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଦବେଇ ଅଲ୍ ମୋଡ଼େ ରଖିଦେବେ, ବଏଲେ ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ପହଞ୍ଚିଯିବା। ଫ୍ରେଣ୍ଡସ୍, ଆଜି ଆମେ ଦେଖମା ଯେ ସମ୍ବଲପୁରୀ କପଡ଼ା ଉପରେ ନୂଆ ନୂଆ ଡ୍ରେସ୍ ଡିଜାଇନ୍ ଗୁଡ଼ାକ ଆମେ ଇ ଭିଡ଼ିଓ ଥି ଦେଖମା।